ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଇଶିକା ଆଉ ରୁଦ୍ର ଚ୍ୟାନେଲ୍କେ ଆପଣମାନେ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ଟେ କରିଦେବେ, ଲାଇକ୍ଟେ, ସେୟାରଟେ କରିଦେବେ। ଆଉ ଆଜିର ସାବିତ୍ରୀ ବ୍ରତ ଲାଗି ଆପଣମାନକେ ସମସ୍ତଙ୍କୁ ଶୁଭକାମନା ଜଣାଉଛେଁ। ଆଉ ମୁଇଁ ତ ଗାଁକେ ଆସିଛେଁ, ଆମର୍ ଗାଁ ତ କୁତୁର୍ଲା, ଦେଓଗାଁ ପାଖେ ଯେନ୍ ଅଛେ। ଆଉ କାଲି ଆସ୍ଲି ମୁଇଁ ଗାଁକେ। ଆଉ ଆପଣମାନେ ମୋର୍ ବ୍ଲଗ୍ରେ, ମୋର୍ ଚ୍ୟାନେଲ୍ରେ ଆପଣମାନେ ସମସ୍ତେ ଜଡ଼ି ହେଇକି ରହୁନ୍। ଆଉ ଆଜିର ସାବିତ୍ରୀ ବ୍ରତର ଅପଡେଟ୍ ସମସ୍ତଙ୍କେ ମୁଇଁ ଦେମି, କେନ୍ତା କେନ୍ତା କଲୁଁ ଆର୍ କାଣା କାଣା କଲୁଁ, ଆମର୍ ଗାଁରେ କେନ୍ତା ଷ୍ଟାଇଲ୍ରେ ପୂଜା କରାହେସି ଯେ, ଠିକ୍ ଅଛି। ଇଟା ସକାଲୁ ମୁଇଁ କାଁ କରସିଁ ବଏଲି, ଆରୁ ଭେଣ୍ଡି ସନ୍ତୁଲା ଟିକେ କରମି ବଏଲି। ଆଉ ଭେଣ୍ଡି ଭାଜି ଦେଲି ଟିକେ, ଆର୍ ଏଟା ତାପରେ ପାଏନ୍ ଆଇଲା ବଏଲେ ମା, ବଏଲେ ଏଟା ପାଏନ୍ ଟିକେ, ନଦୀର୍ ପାଏନ୍ ଟିକେ ଆମର୍ ଏନ ଆଏସି ବଏଲେ ଏଟା ପାଏନ୍ ଟିକେ ଛିନ୍ଲେ ତ ଫିର୍ ପୂଜା ପାଏନ୍ ରଖବ ବଏଲେ ଏଟା ପାଏନ୍ ଟିକେ ଛିନ୍ସି ବଏଲି। ମା ବଏଲେ ପୂଜା ପାଏନ୍ ଟିକେ ଗାଧଲୁ ନ ବଏଲେ ପାଏନ୍ ଟିକେ ଛିନ୍ ଦେ ବଏଲେ ଏଟା ଗାଧଲା ପାଏନ୍ ଟିକେ ଛିନ୍ଲି ହେଟା। ଆର୍ ପୂଜା ପୂଜି କରବାର୍ ଲାଗି, ଶାଗୁ ସୁଗା ବୁତୁରାବାର୍ ଲାଗି ପାଏନ୍ ଟିକେ ଛିନ୍ ଦେଲେ ନେଇଗଲେ ଠିକ୍ ସୁବିଧା ହେସି। ଗରିଆ ବୁଇବାର ଅଭ୍ୟାସ୍ ନାଇଁ ଥାଏ ବଏଲେ ଟିକେ ଟିକେ ଖସରି ଯାଉଥିଲା ତ ହେଟା ବଏଲେ ପାଏନ୍ ଟିକେ ନେଇଗଲି। ତାପରେ ସବୁ ପାଏନ୍ ପୁନି ସାଇଲି ଯେନ୍ତା, ବେଡସିଟ୍ ପତର୍ ଟିକେ ଝାରି ଫାପରି ଦେସି ବଏଲି। ତାପରେ ନରିଆ ନାଇଁ ଆଇଲେ ଘର୍ ଦୁଆର୍ ବନ୍ଧା ହେବା, ଝରା ଫପରା କରିଦେଲି ଟିକେ। ଆର୍ ଆମର୍ ଗାଁର୍ ଘର୍ ଏଟା ଦେଖୁନ୍। ଆରୁ ଇଟା ତାପରେ ଗୁରସ୍ ଆଏଲା, ଆମର୍ଟା ଲଗାନି ଗୁରସ୍ ଆଏସି କିନି, 2 ଲିଟର୍ ଗୁରସ୍ ରଖ୍ସନ୍। ବଏଲେ ଏକ୍ଚୁଆଲି ଲିଟରେ ରଖ୍ସନ୍ ଯେ, ଇଟା ଆମେ ଆଇଯାଇଥିଲୁ ବୋଲିକି 2 ଲିଟର୍ ଗୁରସ୍ ପୂଜା ପାଠରେ କାମ୍ ଦେସି। ତାପରେ ହେଟା ମା ବଏଲେ କି ସେ ପଞ୍ଚା ଏଇଟା ସେ ଅର୍ଘ୍ୟ ଦେବାର୍ ଲାଗି ରଖିଥା ଗୁରସ୍ ଟିକେ ବଏଲେ ଯେ, ଏଟା ସୋର୍ ନେବେ ରଖିଦେମି ବୋଲିକି ଏଟା କହୁଥିଲି, ଅର୍ଘ୍ୟ ଦେବାର୍ ଲାଗି କଞ୍ଚା ଗୁରସ୍ ଦରକାର୍ ହେସି କିନି। ଆର୍ ଏଟା ଗୁରସ୍ ଗୁରସା ରଖିଦେଇକିରି ଏଟା ମୋର୍ ପିଲା ଗୁନ୍ଦଲେ ହଉଛେ, ଏଟା ଖେଲି ଯାଉଥିଲା ମୋର୍ ଶଶୁର ନିକେ ଏଟା। ଆରୁ ଏଟା ଗୁରସ୍ ଗୁରସା ଆନିକି ତାପରେ ଜଲଖିଆ କାଣା କର୍ମୁ ବୋଲି ଭାବ୍ଲି। ଜଲଖିଆ କାଣା କର୍ମୁ, କାଣା କର୍ମୁ ବୋଲି ଭାବୁଥିଲି। ଏଟା ମ୍ୟାଗି କଲି, ଭାତ୍ ପାଏନ୍କେ ପହେଲା ବସେଇ ଦେସି ବଏଲି। କାହିଁକି ଭାତ୍ ଟିକେ ହଉଥିବା ବଏଲେ ଗୁଟେ ଗୁଟେ କରି ସବୁ ରାନ୍ଧ୍ବ ବଏଲେ ଠିକ୍ ହେସି ନ। ତାପରେ ସବୁ ରେଡ଼ି କରବ, ଫଲ୍ ମୂଲ୍ କଟା ବଛା କରବ ବେଲ୍କେ ଟାଇମ୍ କେନ ହେସି। ଏଟା ଭାତ୍କେ ଆମର୍ ହିଟର୍ରେ ବସେଇ ଦେଇଛେଁ। ଦେଖ, ଆମେ ଏନ୍ତା ହିଟର୍ ୟୁଜ୍ କରସୁଁ ଗାଁରେ। ଆରୁ ଇଆଡ଼େ ମ୍ୟାଗି ବସେଇ ଦେଇଛେଁ, ଫୁଲକୁପି, ଆଲୁ ଆରୁ ପିଆଜ୍ ଦେଇକିରି ଏଟା ମ୍ୟାଗି ବନଉଥିଲି। ଛୁଆମାନଙ୍କର୍ ଲାଗି ମ୍ୟାଗି ଖାଇମୁ ବଏଲେ ଯେ ଦାଏଲ୍ ପାଏନ୍ ଟିକେ ବସେଇ ଦେସି ବଏଲି, ଦାଏଲ୍ ପାଏନ୍ ଟିକେ ବସେଇଦେଲି, ଦାଏଲ୍ ହେବା ବୋଲିକରି। ଆରୁ ହେଲା ଯେନ୍ତା ମ୍ୟାଗି ମାନେ ଗାଧି ଗୁଲା, ବୁଇ ଗାଧି ଗୁଧା ଦେଲା, ଏଟା ମ୍ୟାଗି ଖାଇଲା, ବଢ଼ିଆ ଲାଗୁଛେ ବୋଲତେ। ୟିପି ଖାଏସି କିନି ବଏଲେ ଏଟା ମ୍ୟାଗି ଖାଏଲା। ତାପରେ ମା ବଏଲେ ଜଲ୍ଦି ଜଲ୍ଦି ବାହାର ନ ବଏଲେ, ଘଣ୍ଟ ପିଟଲେ ନ ଆମର୍ ହେନ ବଏଲେ ହେଲା, ଘଣ୍ଟ ପିଟଲେ ଆମେ ଯାଏସୁଁ ନ କିନି। ବଏଲେ ଏଟା ଚୁଡ଼ି ଚୁଡ଼ା ବଦଲି, ଚୁଡ଼ି ଠିକ୍ ସାଇଜ୍ ନେଇଥିଲି। ଆର୍ ଦେଖୁନ୍ କେନ୍ତା ଯେ ଟିକେ ଛୋଟ୍ ହେଇଗଲା କି କାଣା ମତେ, ମୁଇଁ ହରବରା ଚୁଡ଼ି ଆନଲି, ଜାନି ପାରିଲି। ଗୁଟେ ଏନ୍ତା ଗୁଟେ ତରିକା କରି ଦେଖ୍ସି ବଏଲି। ଚୁଡ଼ିକେ ଗଲାବାର୍ ଲାଗି ହେଲେ ଜରି ଗୁଟେ ପସେଇଦେନି ଆରୁ ହାତେ ଚୁଡ଼ିକେ ଗଲାଲି ବଏଲେ ସତେ ଗଲିଗଲା। ଇଟା ଥରେ ଦେଖିଥିଲି ମୁଇଁ ଜଣେ ବଏଲେ ଟୁକେଲ୍ ଥିନୁ ଆକ୍ଚୁଆଲି ଶିଖିଥିଲି ବଲ ତ। ତାପରେ ସେ ତରିକା କେବେ ୟୁଜ୍ ନି କରିଥାଇ, ଇଥର କରି ଦେଖ୍ସି ବଏଲି। ବଏଲେ ସତରେ ସଲ୍ ସଲ୍ ଚୁଡ଼ି ଗଲି ଯାଉଛି ବଏଲି। ଏଟା ବଢ଼ିଆ ଉପାୟ ରେ ବୁଇ ଦେଖ ତ, ଏଟା ବଢ଼ିଆ ଦିଶୁଛେ ବଏଲି। ଏନ୍ତା କରି କେନ୍ତା ଦିଶୁଛେ ଦେଖୁନ୍, ଚୁଡ଼ିର ସେଟିଂଟା ବୁଇ କରିଦେଲା। ଆରୁ ତ କେନ୍ତା ପିନ୍ଧିଲି ଚୁଡ଼ି ଚୁଡ଼ା। ତାପରେ ମା ବଏଲେ ନଡ଼ିଆ ଉସ୍କାବାର୍ ଲାଗି କିଏ ନିନ ଯେ ବୁଇ, କିଏ ଉସ୍କାମା ବଏଲେ ଯେ ହେଟା। ତାପରେ ନଡ଼ିଆକେ ହେଟା ମୁଇଁ ଖୁଲି ଦେଖ୍ସି ମା ବଏଲି। ଅଲଗା ଥର ନିଜେ ବି ଥିସନ୍, ଆରୁ ମୋର୍ ଦେଢ଼ଶୁର୍ ବି ଥିସନ୍ ବଏଲେ ଉସ୍କେ ଉସ୍କା ଦେସନ୍ ପିଲାମାନେ ଥିଲେ ଘରେ। ବଏଲେ କିଏ ନି ଥାଇ ଘରେ, ତାର୍ ବାପା ଡ୍ୟୁଟି ଯାଇଥିଲେ, ବରଗଡ଼ ଯାଇଥିଲେ। ବଏଲେ ଏଟା ମୁଇଁ ଖୁଲି ଦେଖ୍ସି ବଏଲି, ବଏଲେ ଏଟା ଖୁଲି ନି ହେବା ଯେ କେନ୍ତା କରସି ବୋଲି ଭାବୁଥିଲି। ବହୁତ କଷ୍ଟ ଲାଗୁଥିଲା ବାକି ନଡ଼ିଆ ଖୁଲବାଟା, ବାକି ଚେଷ୍ଟା କଲେ ସବୁ ଜିନିଷ୍ ହେସି ବଏଲି, କରି ଦେଖ୍ସି ବଏଲି। ତାପରେ ଏଟା ବହୁତ କଷ୍ଟ, ଟାଣ୍ ନଡ଼ିଆ ଥିଲା କିନି, ଏଟା କେତେଟା ଖୁଲି ନି ହଉଥାଏ। ପେଚକସ୍ରେ ସେ ନଡ଼ିଆ ଖୁଲା ସେ ଲୁହା ହେଲେ ବଢ଼ିଆ ହେସି। ଏଟା ନଡ଼ିଆ ଖୁଲବାଟା ଖୁଲି ଖୁଲା ଦେଲି, ଝାଲ୍ ମସଲା ଫିରି ଯାଉଥାଏ ସିଆଡ଼େ। ସେ ଯେ ଗିନି ଧରିକି ଆଇଲାନ, ଗିନି ଏଟା ପିଟମି ବୋଲିକିରି। ଯେ ହେଟା ଗିନି ବଜାମି କେଁ ଗୋ ମା ବୋଲୁଥିଲା ଯେ, ହେଟା ହଁ ବଏଲି, ବଜା ବଏଲି, ହେଟା ଗିନି ବଜେଇଗଲା ସେ। ଆଉ ଏଇଟା ମା ବର୍ତ ବୁର୍ତ୍ତା ବାଛି ଦେବେ ବୋଇଲେ, ସେ ଚାଉଲ୍ ଚୁଲା ଦୁବ୍ ଦୁବା ସବୁ ନେଇଥିଲି କିନି ବଲାଙ୍ଗୀରରୁ ବାଛି ବୁଛାକିରି। ମା କେନ ପାରବେ ହେତ୍କି ଟିକେ କାମ୍ କରି ବୋଇଲେ, ହେଥିଲାଗି ମୁଇଁ ସବୁ ବାଛି ବୁଛା ଦେଇଥିଲି, ଦୁବ୍ ଦୁବା ଚାଉଲ୍ ଚୁଲା ହେଟା, ସବୁ ବାଛି ଦେଲି ହେଟା। ଆର୍ ନଡ଼ିଆ କେତେ ହେଲେ ଦେଖୁନ୍, ଉସ୍କେଇ ନି ପାରୁଛେଁ କେତେବେଲେ ବି। ଯାର୍ କାମ୍ ସେ ଆକ୍ଚୁଆଲି କଲେ ଭଲ୍ ଲାଗ୍ସି ଯେ, ବାକି କାଁ କରବ, ପରିସ୍ଥିତି ସେ ପରିସ୍ଥିତି। ଅଲଗା ଥର ଜେଠେନ୍ ଆଇଥିସନ୍ ଯେ ଭଲ୍ ଲାଗ୍ସି। ଇଥର ମୋର୍ ଜେଠେନ୍ ନି ଆସିଥି ଯେ ମେଲା ମେଲା ଲାଗୁଥିଲା, କାଣା କି ଦୁଇ ଜଣ ମିଶିକିରି କାମ୍ କରିଦେସୁଁ ବୋଇଲେ ଜଲ୍ଦି ଜଲ୍ଦି ସବୁ, ଏକ୍ଲା ସବୁ ଜଲ୍ଦି ଜଲ୍ଦି ସରିଯାଏସି। ଆର୍ ଏକ୍ଲା ହେଲେ ଟିକେ ଗୁନ୍ଦଲେ ହେବାକେ ପଡ଼୍ସି କିନି। ବୋଇଲେ ଏଟା ସବୁ ସାଇଲି, ତାପରେ ମଲି ମାଲ୍ ଟିକେ ଗୁନ୍ଥବୁ କାଏଁ ବୁଇ ବୋଲି ମା ପଚାରିଲେ ଖୁଚ୍ବାର୍ ଲାଗି। ମତେ ଫୁଲ୍ ଖୁଚ୍ବାର୍ ଲାଗି ବହୁତ୍ ଭଲ୍ ଲାଗ୍ସି। ବୋଇଲେ ମୁଇଁ ଯେତେବେଲେ ଗାଁରେ ବି ରହୁଥିଲି ନିକେଁ, ମତେ ଫୁଲ୍ ଟିକେ ପାଇଲେ କି ଏକା ମା ଦିଅନ୍, ଫୁଲ୍ ଖୁଚ୍ବୁ କାଁ ବୋଲିକେ ବୋଇଲେ, ତ ଫୁଲ୍ ଫୁଲା ଟିକେ ଖୁଚୁଛେଁ ମୁଇଁ, ଗୁନ୍ଥସିଁ ଆର୍ ଖୁଚ୍ମି ବୋଇଲି। ତ ହେଟା ଖୁଚ୍ଲି, ହେଟା ଗୁନ୍ଥି ଗୁନ୍ଥା ଦେଲି ଆରୁ ହେଟା ବାହାରସି ନ ଲେଟ୍ ହେବା ବୋଇଲି, ଏଟା ବାହାରଲି ଦେଖୁନ୍। ଆରୁ ଆମର୍ ବୁଇ ବଏଲା, ମା ମୁଇଁ ମେକଅପ୍ କରିଦେମି ଆରୁ ତମକୁ ବଏଲା, ତମେ କେନ ଲଗେଇ ଜାନସ ଯେ ବଏଲା, ଆର୍ ମୁଇଁ ମେକଅପ୍ କରିଦେମି ବଏଲା ଯେ ଏଟା ମତେ ମେକଅପ୍ କରିଦଉଛେ। କାଣା ଏଟା ଲଗେଇ ଦଉଛେ ନା, ଏଇଟା ମତେ ଟିକେ ହାଇଲାଇଟର୍ ଲଗେଇଦେମି ଆନ ଗୋ ମା, ବଢ଼ିଆ ଦିଶବ ବଏଲା ଯେ ହାଇଲାଇଟର୍ ଲଗେଇ ଦଉଛେ। ଏଟାକେ ଟିକେ ଟିକେ ସବୁ ଜଣାଥିସି। ମୁଇଁ ଲିପଷ୍ଟିକ୍ ପାଉଡର୍ ଟିକେ ଲଗେଇଦେଲେ ହେଲା ବୋଲି ଭାବସିନ। ଏନ୍ତାଟା ଲଗେଇ ଟିକେ ନି ଜାନନ ଯେ ଏଇଟା ମୋର୍ ବୁଇକେ ଶିଖେଇଦେବୁ ରେ ବୁଇ ବୋଲୁଥିଲି। ହେଲେ ବାହାର କରି କୁରା ଦେଲା, ସବୁ ଶାଢ଼ୀ ଶୁଢ଼ା ପିନ୍ଧିଥିଲି ନ। ଆର୍ ଦେଖିବେ ମୋର୍ ଶାଢ଼ୀ କେନ୍ତା ଦିଶଛି ଯେ, ଦେଖିବେ ଭଲ୍ ଦିଶିନି କି ନି କହୁନ୍ ଏଛେନ୍। ଆମର୍ ବୁଇ ବାହାର କରିଦେଲା ଯେ ନି କେଁ। ଆଉ ସାବିତ୍ରୀ ବ୍ରତ ଦିନ ଟିକେ ଭଲ୍ ଲାଗ୍ସି ନା ରେଡ଼ି ରୁଡ଼ା ହେବାର୍ ଲାଗି। ଦେଖୁନ୍, ଶାଢ଼ୀ ଭଲ୍ ଦିଶଛେ କି ନି କହୁନ୍ ମୋର୍ଟା। ଏଇଟା ବି ମୁଇଁ ବି ଶାଢ଼ୀ ବାଛି ନି ଯାଇଥାଇ, ତାର୍ ବାପା ଆନି ଦେଇଛନ୍। ଆରୁ ଭଲ୍ସେ ବାଛିଛନ୍ କି ନି କହ? ତାକର୍ ଚଏସ୍ ବଢ଼ିଆ ଅଛି ନା, ଭଲ୍ ଦିଶଛେ। ମୁଇଁ ନିଜେ ଆନିଦେମି ବୋଇଲେ ଆର୍ ଗଲେ ହେଟା ଆନିଦେଇ। ମୋର୍ ହଜବେଣ୍ଡର ଚଏସ୍ କେନ୍ତା ଯେ କହେବ, କମେଣ୍ଟରେ ଲେଖିଦବ। ଦେଖ, ବଢ଼ିଆ ଦିଶଛେ, ମତେ ତ ବାକି ମସ୍ତ ଲାଗଲା ଶାଢ଼ୀ, ପୁରା ସ୍ମୁଥ୍ ଥାଇକରି, ତାମାନେ ଗର୍ଜିୟସ୍ ନି କି ଏନ୍ତା ଗୁବା ଗୁବି କିଛି ନି କରବାର୍। ନାଇଁହେଲେ ବା ଗୁଟେ ଗୁଟେ ଶାଢ଼ୀ ବଡ଼ା ଗୁବଲେ ପିନ୍ଧି ନି ହୁଏନ। ଆରୁ ଏଟା ସେ ଯେନ୍ ଫୁଲ୍ ଗୁନ୍ଥିଥିଲି, ଖୁଚି ଦେସି ଟିକେ ବୋଇଲି। ଫୁଲ୍ ଖୁଚିଲେ ଭଲ୍ ଦିଶସି, ତାମାନେ ସୁନ୍ଦର୍ ଦିଶସି, ମୁହଁର ଗ୍ଲେଜ୍ ଗୁଟେ ଅଲଗା ଲାଗ୍ସି ଫୁଲ୍ ଖୁଚିଲେ। ଦେଖୁନ୍, ମୁଇଁ ଦେଖ ବାହାରଲି ବୋଲିକିରି ଖୁସ୍ ଲାଗୁଥିଲା ମତେ ହେଟା। ତାପରେ ବାହାରଲି ହେଟା, ତାପରେ ମାଇଝି ମାନେ ଡାକଲେ ଗାଁରେ, ଚାଲନ ବଏଲା କିରେ ଗଲି, ପରାତ୍ ବୁହି କରି ଗଲି ପୂଜା ପୂଜି କରବାର୍ ଲାଗି ରେଡ଼ି ରେଡ଼ି। ଦେଖୁନ୍, ଏଟା ବହୁତଟେ ଲେଡ଼ିଜ୍, ଆମର୍ ଗାଁରେ ବହୁତଟେ ମାଇଝି ଥିସନ୍ ବୋଇଲେ ଇଟା ବହୁତଟେ ଦେଖୁନ୍ ଲେଡ଼ିଜ୍ ମାନେ ଥିସନ୍, ଭଲ୍ ଲାଗ୍ସି ପୂଜା କରବାର୍ ଲାଗି। ଗାଁ ଗହଲିରେ କାଁ ହେଲା ଭଲ୍ ଲାଗ୍ସି କହେମି କେଁ, ବହୁତ୍ ଲୋକ୍ ମିଶିକରି ପୂଜା ପାଠ୍ କରସନ୍ କିନି, ବୋଇଲେ ସେ ଜାଗାର ମାହୋଲଟା ଭଲ୍ ଥିସି ପୂଜା ପାଠ୍ କରବାର୍ ଲାଗି। ତାପରେ ସମସ୍ତେ ମିଶିକରି କଲେ ଭଲ୍ ଲାଗ୍ସି। ଆର୍ ଗାଁ ଟାଉନ୍ ମାନକୁ କାଁ ହଉଛେ କହେମି କେଁ, କେନ କଲେ କେନ ନି କରନ୍, ସୁବିଧା ନି ଲାଗେ। ଆରୁ ଅଚିହ୍ନା ଜାଗା କିନି ଟାଉନ୍ ମାନକୁ, କିଏ କାହାକେ ଚିହ୍ନୁଛେ? ଟାଉନ୍ କାଣା ସମସ୍ତେ ସମସ୍ତଙ୍କ ସାଙ୍ଗେ ଚିହ୍ନିଥାନ୍। ଗହଲି ଗାଁରେ କାଣା, ମୁଇଁ ତ 7 ବର୍ଷ ରହିଥିଲି ନ କୁତୁଲା ନ କିନି, ବୋଇଲେ ମତେ ଭଲ୍ ଲାଗ୍ସି କୁତୁଲା ଗାଁରେ ସମସ୍ତଙ୍କ ସାଙ୍ଗେ ଚିହ୍ନା ଚିହ୍ନା ହେଇକରି ପୂଜା ପାଠ୍ କରି ଯିବାର୍ ଲାଗି। କେତେ ଟାଇମ୍ ହେଇଛେ ଦେଖୁନ୍, ଆମର୍ ହେନ ସିନ୍ଦୁର୍ ମଖାମୁଖି ହେଲା ବେଲ୍କେ ଜୁହାର୍ ଜୁରି କରିଦେସନ୍। ଦେଖୁନ୍, ଇଟା ମୋର୍ ଜେଠେନ୍ଟେ। ଆରୁ ଇଟା ସେ ତାର୍ ବାପା ଆଇଲେ, 4, 4:30 ବଜେ ଆସ୍ଲେ କିନି, ବରଗଡ଼ ଯାଇଥିଲେ। ବରଗଡ଼ରୁ ଆସ୍ଲା ପରେ ହେଟା ମତେ ବି ଧୁଇଲେ ଚଲବା କେଁ ବୋଲି ପଚାରିଲି ଯେ ସମସ୍ତେ ବୋଇଲେ ହଁ, ଧୁଇଦେ। ଆରୁ କାଲ୍କେ ଫେର୍ କେତେ ଧୁଥୁବୁ ବୋଲିକି ଏନ୍ତା 4, 4:30 ତକ୍ ଚଲସି ପରେ ସନ୍ଧ୍ୟା ହେଲେ ବି ବୋଇଲେ ଚାଲ ଧୁଇଦେମା ବୋଇଲେ। ତ ଫେର୍ ରେଡ଼ି ହେଲି ହେ, ଆର୍ ଧୁଇଦେସି ଗୋଡ଼୍ ଟିକେ ବୋଇଲି, ଗୋଡ଼୍ ଧୁଇଦେଲି। ଆରୁ ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର। ତୁମରି ପାଇଁ ଯାଉ ଗୋ ବିତି ଏ ଜନମ ମୋହର। ତୁମେ ହିଁ ସ୍ୱର୍ଗ ମୋର, ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଶଙ୍ଖା, ତୁମେ ହିଁ ସିନ୍ଦୂର। ତୁମରି ପାଇଁ ଯାଉ ଗୋ ବିତି ଏ ଜନମ ମୋହର। ତୁମେ ହିଁ ସ୍ୱର୍ଗ ମୋର। ଇଟା ବର୍ତ୍ତା ବାନ୍ଧି ଦଉଛନ୍, ଆରୁ ମୁଡ଼ିଆଟେ ମାରଲି, ମୁଡ଼ିଆଟେ ମାରଲି, ହେଟା ଆଶୀର୍ବାଦ ଗୁଟେ ଦେଲେ। ତାପରେ ଇଟା ତ ଆମର୍ ରୀତିନୀତି, ଇଟା ମାନେ ପୂଜା ପାଠ୍ କରସୁଁ ଆମେ ନିକେଁ, ଇଟା ତ ଆପଣମାନେ ଜାନିଛନ୍ ନ। ଆରୁ ଆଜି ବହୁତ ଲେଟ୍ରେ ବାକି ମୁଇଁ ଟିକେ ଗୋଡ଼୍ ଧୁଇଲି। ସବୁଦିନ 12-1 ବଜେ ଆଡ଼େ ଆମେ ପୂଜା ସାରୁ। ଇଟା ତାପରେ ଆମେ ଗାଡ଼ିଟେ ଆନଲୁ ତ ବଏଲେ ଗାଁରେ ପୂଜା ଟିକେ କଲୁ। ଆରୁ ଗାଁରେ ସେ ଆମର୍ ମନ୍ଦିର୍ ପୂଜା ଯେନ୍ କରସନ୍, ଜଗନ୍ନାଥ ମନ୍ଦିର୍ ପୂଜା, ସେ ମଉସା ପୂଜା କରିଦେସନ୍। ମୁଇଁ ମଉସା ବଲସେ ତାହାକୁ। ସେ ପୂଜାରୀ ମଉସା ପୂଜା କରିଦେଲେ, ତାହାକୁ ଡାକଲେ ଯେ ହେଟା। ଆରୁ ଗାଡ଼ିଟେ ଏଟା ଆନିଛୁଁ, ଏବେ ଆନିଛୁଁ ବଲୁନ୍ ତ। ଆରୁ ଯିବାରେ ଆମର୍ ବହୁତ ଅସୁବିଧା ହଉଥିଲା ଆମର୍, ହେଥିର୍ଲାଗି ଆନି ଆଏସୁଁ ଗୁଟେ ଗାଡ଼ି ବେନୁ। ଚାର୍ ଜଣ୍ ଆମେ ଆକ୍ଚୁଆଲି ହେଲୁନ ବେଲେ ଯାଇ ନି ହେବାର୍, ବାଇକ୍ରେ ତ ଯାଇ ନି ହୁଏ। ଆର୍ ସବୁ ଜାଗାରେ ବି ସବୁ ସୁବିଧା ନି ଥାଏ ବେଲେ ହେଥିର୍ଲାଗି ଆନଲୁ। ଆରୁ କେତେ 2-4 ଦିନ୍ ହେଇଛେ ଏଇଟା ଆନିଛୁଁ, ହେଥିର୍ଲାଗି ପହେଲା ପୂଜା ବି ନି କରିଦେଲି। ବୋଇଲେ ଆମର୍ ଜଗନ୍ନାଥ ମନ୍ଦିର୍ରେ ପୂଜା କଲେ ଭଲ୍ ଲାଗ୍ସି ବୋଲିକିରି ଏଟା ଗାଁକେ ତ ଯାଇଛନ୍ ବୋଇଲେ ଜଗନ୍ନାଥ ମନ୍ଦିର୍ରେ ପୂଜା କରିଦଉ ବୋଇଲୁ। ଆର୍ ଏଟା ମଲିମାଲ୍ ପିନ୍ଧେଇ ଦଉଛନ୍। ଆରୁ ଆମେ ତ କିଛି ଏନ୍ତା ରେଡ଼ି ହେଇକି ନି ଯାଇଥାଇ, ସେ ତ ବରଗଡ଼ ଯାଇଥିଲେ, ବରଗଡ଼ରୁ ହେଟା ଆସିଲେ ହେଟା। ଆରୁ ହେଟା ସେ ଲେମ୍ବୁ ମଡ଼େଇ ଦିଅ ବୋଇଲାକେ ହେଟା ସେ ମଉସା ହେଟା ମଡ଼େଇ ଦିଅ ତ ଲେମ୍ବୁ ଟିକେ ବୋଇଲେ ଯେ ହେଟା ଲେମ୍ବୁ ମଡ଼େଇ ଦେବାର୍ ଲାଗି ଯାଇଛନ୍। ଷ୍ଟାର୍ଟ କରିକରି ପୂଜା ପୂଜି କରିଦେଲେ ହେଟା। ଆରୁ ଦେଖୁନ୍, ହେଟା ମଉସା ସବୁ ପୂଜା ପାଠ୍ କରସନ୍, ବଢ଼ିଆ କରି କରସନ୍ ଆମର୍ ଗାଁରେ। ଆରୁ ସବୁ ପୂଜା ପାଠ୍ କରସନ୍ ନ ସେ। ପୂଜା ସାରିଲୁ ଏଟା, ତାପରେ ଏଟା ଫୁଲ୍ ମାଲ୍ଟେ ଦେଇଛନ୍, ଏଟା ଖୁଚ୍ବ ବୋଲିକରି। ତ ଆମର୍ ବୁଇଟା ଆକ୍ଟିଂ କରୁଛେ, ମା ମୁଇଁ ଗାଡ଼ି ଚଲଉଛେଁ ଦେଖ ବୋଲିକରି। ବାବୁ ଆର୍ ବୁଇ ବସିଛନ୍ ଆଗାଡ଼େ। ଆଉ ଗୁଡ୍ ଇଭିନିଂ। ଆଉ ମୋର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଜିର ସ୍ପେଶାଲ ଭିଡ଼ିଓ ଅପଲୋଡ଼ ହେବା, ସନ୍ଧ୍ୟାରେ ଅପଲୋଡ଼ ହେବା, ଆପଣମାନେ ଦେଖିବେ। ଆଉ ଆଜିର ସ୍ପେଶାଲ ଭିଡ଼ିଓ ହଉଛେ ସାବିତ୍ରୀ ବ୍ରତ ଲାଗି ଥିଲା। ମୁଇଁ ତ ଆମର୍ ଗାଁକେ ଆସିଥିଲି, ଏବେ ଗାଁରୁ ବଲାଙ୍ଗୀର ଯାଉଛେଁ ନ। ଠିକ୍ ଅଛି, ମୋର୍ ଭିଡ଼ିଓକେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ। ବାଏ।